ରାମ ହରେ, ହରେ କୃଷ୍ଣ। ନମସ୍କାର, ଜୟ ଶ୍ରୀରାମ ଆଜ୍ଞା ମାନେ। ଲଲିତା ସାହୁ ବୋଇଲେ ଆପଣ ମାନେ ଜାଣିଥିବେ। ତ ଲଲିତା ସାହୁ ଖରାପ କାମ କରିଦଉଛେ ଆର୍ ସେଇ ଖରାପ ଜିନିଷ କେ ଆପଣ ମାନେ ପସନ୍ଦ କରୁଛ। ଆର୍ ସେଇ ଖରାପ ଜିନିଷ ହଉଛେ, ଲଲିତା କାଣା ଗିଛ ହଲେଇ ଦେଲେ ଭଗବାନ କାଣା ତାକର କଥା ଶୁଣୁଛତ୍ କେଁ? ଲଲିତା ସାହୁ ଅଣ୍ଟା ହଲେଇ ଦେଲେ ଆପଣ ମାନର ଭରି ମଣ୍ଡପ କେ ଆସିକରି କାଣା ଭଗବାନ ଠିଆ ହଉଛତ୍ କେଁ? ଲଲିତା ସାହୁ କେ ଡାକଲେ ହେ କାଣା ଭଗବାନ ଶୁଣୁଛତ୍ କେଁ? କାଣା ଡବଲ ମିନିଂ ଗୀତ ସୁରେ କୀର୍ତ୍ତନ ନାଇଁ କଲେ କାଣା ଭଗବାନ ନାଇଁ ଶୁଣତ୍ କେଁ? କାଣା ଭାଇରାଲ ଗୀତରେ କୀର୍ତ୍ତନ କଲେ କାଣା ଭଗବାନ ଶୁନବେ କେଁ? କାଏଁଥିଲେ ଏନ୍ତା କହିଲା ବୋଲି ଭାବୁଛନ୍ କେଁ? କାଏଁଥିଲେ ବୋଇଲେ ତା କରୁଛତ୍ କୀର୍ତ୍ତନ ରେ? ତ ସେନ୍ତା ବୋଲି ଏକ ଭିଡିଓ ଟିକେ ଆପଣ ମାନେ ଦେଖିନଉନ୍। ହରେ ରାମ ହରେ ରାମ। ତ ଭିଡିଓଟା ଦେଖିଲେ ଆଜ୍ଞା ମାନେ, ଲଲିତା ସାହୁ ଯେନ୍ ଦିନ ଡବଲ ମିନିଂ ୱାର୍ଡ କହିଲେ, ସେନ୍ ଦିନ ଲୋକମାନେ ଖୁବ୍ ପସନ୍ଦ କଲେ। ଆରୁ ଲଲିତା ଛଡ଼ା ଆର୍ କାହାକେ ନି ଡାକଲେ। ତ ସେଥିର୍ଲାଗି ବୋଲି ଅଲଗା ଲୋକମାନେ ଲଲିତାର ଭଲିଆ ଡବଲ ମିନିଂ ୱାର୍ଡ କହିଲେ। କାଏଁଥିଲେ ବୋଇଲେ ଡବଲ ମିନିଂ ୱାର୍ଡ କେ ଭଲ ପାଇବା ଦେଲେ। ତ ସେଥିର୍ଲାଗି ବି ଅଲଗା ଲୋକମାନେ ଡବଲ ମିନିଂ ୱାର୍ଡ କହୁଛନ୍। ତ ସେନ୍ତା ଭଲିଆ ଭିଡିଓ ଆପଣ ମାନେ ଟିକେ ଦେଖିନଉନ୍। ହରେ କୃଷ୍ଣ, କୃଷ୍ଣ କୃଷ୍ଣ ହରେ ହରେ, ହରେ ରାମ ହରେ। ତ ଭିଡିଓଟା ଦେଖିଲେ ଆଜ୍ଞା ମାନେ, ତ ଆପଣ ମାନକେ ଏନ୍ତା ଭଲିଆ କୀର୍ତ୍ତନ ଭିଡିଓଟେ ଦେଖାମି ଯେ ଆପଣ ମାନେ ଦେଖିଲେ ହୋଶ ଉଡ଼ି ଯିବା। ତ କାଏଁଥିଲେ ବୋଇଲେ ଆଜ୍ଞା ମାନେ, ପୁରୁଷ ଜାତି କେ ଦେଖି ବର୍ମା ପିଟି ଦେଲେ ଛାତି, ଆରୁ ନର ଗଳିଥିଲେ ହେଇଗଲେ ନାରୀ। ତ କାଏଁଥିଲେ ଏନ୍ତା କହିଲା ବୋଲି ଭାବୁଛ କେଁ? ଆପଣ ମାନେ ଦେଖିଥିବେ କୀର୍ତ୍ତନ ରେ ଟୁକେଲ ଆଏସନ୍, ନାଇଁ ହେଲେ ପିଲା ଆଏସନ୍, ନାଇଁ ହେଲେ ମାଇଝି ଆଏସନ୍। ହେଲେ ଇ ଜାଗାରେ ଛକା ମାନେ ଆଇଛନ୍। ସେନ୍ତା ଭଲିଆ ଭିଡିଓ ଆପଣ ମାନେ ଟିକେ ଦେଖିନଉନ୍। ତ ଭିଡିଓଟା ଦେଖିଲେ ଆଜ୍ଞା ମାନେ, ତ ଇ ଲୋକକେ ଦେଖିକରି ଏନ୍ତା ଲାଗୁଛେ ଯେ ଟ୍ରେନର ଛକା ପଲି ଆଇଲା ଭଲିଆ ଲାଗୁଛେ। କାଏଁଥିଲେ ବୋଇଲେ ଆପଣ ମାନେ ଭାବୁନ୍, ତ ଇ ଲୋକ ଆସିକରି କୀର୍ତ୍ତନ କରୁଛନ୍, ଆର୍ ସେଇ କୀର୍ତ୍ତନ କେ ଆପଣ ମାନେ ଦେଖିକରି ମଜା ଉଠଉଛନ୍। ହେଲେ ଏତେ ବି ଭାବି ନି ପାରବା ଯେ ସେ ଲୋକ ଭଗବାନ ନା କେ ବି ଅପମାନ କରୁଛନ୍, ଆର୍ ଆମର ସନାତନ ଧର୍ମ କେ ଅପମାନ କରୁଛନ୍ ଆଜ୍ଞା ମାନେ। କାଏଁଥିଲେ ବୋଇଲେ ଇ ଲୋକ କେ ଆପଣ ମାନେ ହିଁ ବଢ଼ାବା ଦଉଛନ୍, ଆର୍ ଇ ଲୋକ ମାନକେ ଆପଣ ମାନେ ହିଁ ନି ଡାକଲେ, ଆର୍ ଆପେ ଇ ଲୋକ ସୁଧରି ଯିବେ। ଆର୍ ଏତେ ଯଦି ଆପଣ ମାନକେ ମଜା ଉଠାବାର ଅଛେ ବୋଇଲେ, ଘୋଷଣା କେ ଡାକୁନ୍ ଆର୍ ଅର୍କେଷ୍ଟ୍ରା କରୁନ୍ ଆର୍ ମନୋରଞ୍ଜନ କରୁନ୍। ସନାତନ ଧର୍ମ କେ ଆର୍ ଆମର ଭଗବାନ କେ ଆର୍ କୀର୍ତ୍ତନ ନାଁରେ ଆପଣ ମାନେ ଅପମାନ ନି କରୁନ୍। ତ କାଏଁଥିଲେ ଏନ୍ତା କହିଲା ବୋଲି ଭାବୁଛନ୍ କେଁ? ଆଜ୍ଞା ମାନେ, ଭଗବାନ ବୋଇଲେ କିଏ ଯେ ନି ଜାନବାର, ଆର୍ କୀର୍ତ୍ତନ କେନ୍ତା କରାଯାଏସି, କୀର୍ତ୍ତନ କାଣା କିଛି ନି ଜାନବାର, ହେଲେ ବି ସେ ଲୋକ କୀର୍ତ୍ତନ କରି ଆସୁଛତ୍ କି ଡ୍ୟାନ୍ସ କରୁଛନ୍ ଯେ ଆପଣ ମାନେ ଟିକେ ଭିଡିଓ ଦେଖିନଉନ୍। ତ ଭିଡିଓଟା ଦେଖିଲେ ଆଜ୍ଞା ମାନେ, ତ ଆପଣ ମାନେ ଲେଡିଜ କୀର୍ତ୍ତନ ବୋଇଲେ ଯେତେ ପଇସା ବି ଦେଇକରି ଆନୁଛନ୍, ଆର୍ ସେ ଲୋକ ମାନେ ଭଗବାନ କିଏ, କୀର୍ତ୍ତନ କେନ୍ତା କରାଯାଏସି କିଛି ନି ଜାନବାର, ତ ସେନ୍ତା ଲୋକ କେ ନାଇଁ ଆନୁନ୍ ଆଜ୍ଞା ମାନେ, ଆର୍ ଆମର ଧର୍ମ କେ ଅପମାନ ନି କରୁନ୍। ଏତେ କହି ମୋର ଭିଡିଓ କିନା ଶେଷ କରୁଛେଁ। ନମସ୍କାର, ଜୟ ଶ୍ରୀ ରାମ। ମୋର୍ ଚ୍ୟାନେଲ କେ ଗୁଟେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ।